ହଏ, ହଏ। ପୁରା ବିଲକୁଲ। ହଁ, ପୁରା କୁଲ। ହଏ, ହଏ। ଓ। ଭଲେ ଥ ମୋର୍ ସୁନା, ମୋର୍ ରାନୀ, ଆରୁ ସବୁବେଲେ ଏନ୍ତା ଆମର୍ ଭାତ୍, ସବୁବେଲେ ଏନ୍ତା ରହୁଥ ମୋର୍ ସୁନା। ଉଠେଇ ଲାଗଲି ନା? ଆରୁ ତମର ମୋର୍ ଭାବ୍ ଏନ୍ତା ସବୁବେଲେ ରହିଥାଉ। ଆର୍ ଯେତେବେଲେ ମୁଇଁ ଅସୁବିଧାରେ ପଡ଼ମି, ତମକେ ଏକା ସବ୍ କରମି ସୁନା। ହାୟ, ହାୟ। ସଖା ହୋ। ସଖା ହୋ, ମୋର୍ ଦୂତୀ ସୈନୀ ତ ତାକର୍ ବାଟେ ତାମାନେ ଘରକେ ପଲେଇ ଗଲେ। ମୋର୍ ମାଇଁ ତମକେ ଡାକିଛନ୍ ବୋଇଲେ, ହେନ୍ତା ହେଲେ ମୋର୍ ମାଇଁ ଘରକେ ଟିକେ ଯିମା ସଖା। ହରି ହେ ଦୂତୀକା ମୁଖରୁ ଶୁଣି ଅଚ୍ୟୁତ ମଦନ ଜାଣରେ ତନୁଆର ତ। ହରି ହେ ଦୂତୀକା ମୁଖରୁ ଶୁଣି ଅଚ୍ୟୁତ ମଦନ ଜାଣରେ ତନୁଆର ତ। ପଲଙ୍କ ତେଜି ଉଠିଲେ ମୋହନ, ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନପୁରେ କଲା ଗମନ ରାଧା ଶୟନ। ସଖା ହୋ, ଆର୍ ଦୁଆରେ ପ୍ରବେଶ ହୋଇ ଋଷିକେଶ ଦୀନବନ୍ଧୁ ନାରାୟଣ ଯେ। ହରି କବାଟରେ କର ଦେଲେ ଦୀନବନ୍ଧୁ ଯେ। ସଖା, ମାଇଁ ଘର ଟାଇଟ୍‌କେ ଟିକେ ପିଟ, ଭାଇଲ୍ ଉଠିବେ। ତାକର କଲିଂ ବେଲ୍ ବୁଲା ଅଛେ ବୋଲେ ଟିକେ ବଜେଇ ଦେଖ। ଭାଇଲ୍ ଉଠିବେ ନାଇଁ କି? ଓହୋ। ସତେ କେଁ? ବାଜୁଛେ ବୋଲ। ସଖା ହୋ, ସଖା ହୋ। ତମର ବନ୍ଧୁ ଦେଖୁଛ? ତମର ବନ୍ଧୁ? ହେ ଦେଖ, ତମର ବନ୍ଧୁ କି? ହେତା ହୋ। ଉଠଲା ବେଳେ ସପନ ଦେଖୁଥିଲେ କାଁ? ସପନ ଦେଖୁଥିଲେ କାଁ? ହେନ୍ତା କାଁ? ମୁଇଁ ଥରେ ଡାକ୍ ଦେସି। ମାଇଁ ଗୋ, ଆଗୋ ମାଇଁ, ଉଠ ମୋର୍ ରାନୀ। ସକାଲ ପାଇକରି ଖଟ୍ ଛିଡ଼ି ଗଲାନ। ତଥାପି ବି ଉଠବାର ନାଇଁ। କେନ୍ତା ଉଠାମା ତାହେଲେ? ହେନ୍ତା କେଁ? ଆସିଛେ ମୁଇଁ କୁଞ୍ଜ ବିହାରୀ ମାଇଁ। ଉଠ ଗୋରାଇ କିଶୋରୀ। ସଖା ହୋ, ଉଠମା ନାଇଁ କେଁ? ଆସିଛେ ମୁଇଁ କୁଞ୍ଜ ବିହାରୀ ମାଇଁ, ଉଠ ଗୋରାଇ କିଶୋରୀ। ଆସିଛେ, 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 ଡାକୁଛେ ମୁଇଁ କୁଞ୍ଜ ବିହାରୀ ମାଇଁ, ଉଠ ଗୋରାଇ କିଶୋରୀ। ଶୋଇଛ ଚେତି ଚେତି କରି ମାଇଁ, ଉଠ ଗୋରାଇ କିଶୋରୀ। ଆସିଛ ମୁଇଁ କୁଞ୍ଜ ବିହାରୀ ମାଇ, ଉଠ ଗୋ ରାଣୀ କିଶୋରୀ। ଶୋଇଛ ଚାଟି ଚାଟି କରି ମାଇ, ଉଠ ଗୋ ରାଣୀ କିଶୋରୀ। ସଖା ହୋ, ସଖା। ଆମକେ ଚୋର୍ ଠେଟ୍ ନାଇଁ ଭାବବାର୍ ତ? ହଁ, ହେଥିର୍ ଲାଗି ଭେଲ୍ କବାଟ ନାଇଁ ଖୁଲୁଛନ୍। ହେନ୍ତା କେଁ? ଆରେ ନୁହେଁ ସେ ମୁଇଁ ଚୋର ଠେଟ, ତୁମର ମୁଇଁ ଭଣଜା ଗୋ, ତୁମର ମୁଇଁ ଭଣଜା। ଆରେ ନୁହେଁ ସେ ମୁଇଁ ଚୋର ଠେଟ, ତୁମର ମୁଇଁ ଭଣଜା ଗୋ, ତୁମର ମୁଇଁ ଭଣଜା। ତୁମେ ମୋର୍ ମନର ରାନୀ, ମୁଇଁ ତୁମର ରଜା ଗୋ, ମୁଇଁ ତୁମର ରଜା। ରାମ ବନେ କବାଟ ଖୋଲି, ରାମ ବନେ କବାଟ ଖୋଲି ଦିଅ ପ୍ରେମ ବାଣୀ ମାଇ, ଉଠ ଗୋ ରାଣୀ କିଶୋରୀ। ଆସିଛ, ଆସିଛ, ଡାକୁଛ, ଆସିଛ, ଡାକୁଛ ମୁଇଁ କୁଞ୍ଜ ବିହାରୀ ମାଇ, ଉଠ ଗୋ ରାଣୀ କିଶୋରୀ। ସଖା ହୋ। କଥା ଅଛେ, ଯେତି ଶୋଇବ ଯିଏ। ସଖା, ଭଗବାନ ସ୍ୱୟଂ ଆସିଗଲେ ଭି ସେମାନେ ନିଦ୍ରାରୁ ନାଇଁ। ସଖା, ଏନ୍ତା ହେଲେ ଆଉ ଥରେ ଚେଷ୍ଟା କର। ନାଇଁ କେଁ? ହଏ କି ରାଧା ମାଇ, ରାଧା ମାଇ। ଉଠ ଗୋ ବ୍ରଜ କିଶୋରୀ, ଉଠ ଗୋ ବ୍ରଜ କିଶୋରୀ। ଓହୋ ରେ। କିଏ ସେ ଡାକୁଛ, କିଏ ସେ ଡାକୁଛ, ମୋ ନାମକୁ ତୁଣ୍ଡେ ଧରି, ମୋ ନାମକୁ ତୁଣ୍ଡେ ଧରି? ସଜନୀ, ମୁଁ ନିଜେ ଶ୍ରୀକୃଷ୍ଣ, ଶ୍ରୀନନ୍ଦ ନନ୍ଦନ, ଭାବି ଦେଖ ମନେ। କାଁ ବୋଇଲ, କାଁ ବୋଇଲ? ବୁଝି ନାଇଁ ପାରଲ ଭାଇ? ଝୁମରାରେ ଥିଲେ କେନ୍ତା କରି ବୁଝବ ନାଇଁ କି? ସଜନୀ, ମୁଁ ନିଜେ ଶ୍ରୀକୃଷ୍ଣ, ଶ୍ରୀନନ୍ଦ ନନ୍ଦନ। ଏଛେନି ବୁଝି ପାରଲ? ଭାବି ଦେଖ ମନେ ତୋର। ତମେ ନନ୍ଦର ପୁଅ? ହଏ ଗୋ, ହେ ଗୋପପୁରେ ତ ନଅଟା ନନ୍ଦ ଅଛନ୍। ସତେ କେଁ? କେନ୍ ନନ୍ଦର ପୁଅ ଆସିଛ ବୋଲଛେ? ଆଗୋ ଏ ଗୋପନଗର ନଅ ଗୋଟି ନନ୍ଦ, କେଉଁ ନନ୍ଦ ତୋ ପ୍ରିୟର? ସଖା ହୋ, ତମେ କେନ୍ ନନ୍ଦର ପୁଅ ଆସିଛ ବୋଲୁଛ? ସଖା ହୋ, ଏ ଗଣୁଥିବେ କହ। ଆଗ ବୀତିହୁକ ଶାମ୍ବ ଶୁକ, ଶ୍ରୀବର ଗୋପତି ନନ୍ଦ। ବ୍ରଜେଶ ପାବନ ଶାନ୍ତ, ନହେଲେ ମୁଇଁ ବ୍ରଜେଶ ନନ୍ଦନ। ଜେନା ଗୋ, ତମେ ତ ଆମର ବାରଦାରେ ସବୁବେଲେ ଅଛ। ଏ ପିଲାକେ ବାଟ ହେଲେ ଦେଖେଇ ନାଇଁ ଦେତ କେଁ? ରାସ୍ତା ବେଲ ଭୁଲି ଯାଇଛନ୍ କେଁ ବୋଲଛେ? ଆଗୋ କାହାର ଗୃହକୁ ଆସିଅଛ ତୁମେ? ଯାଇଛ କି ବାଟ? ସଖା ହୋ, କାହାର ଘରକେ ଆଇଛେ ବୋଲୁଛନ୍। ଆଗୋ ବୃଷଭାନୁ ସୁତା ମୋର ପ୍ରାଣ ହିତା ଗୋ, ମୋଟେ ଗୋ ନନ୍ଦ ସୁତା। ହେ ଗୋପପୁର ଏଟା ଛୋଟ ବୃଷଭାନୁ ଅଛନ୍, କେନ୍ ବୃଷଭାନୁ ଝିକେ ଖୋଜୁଛ ବୋଲଛେ। ଏ ଗୋପପୁରେ ଛଅ ବୃଷଭାନୁ, କେଉଁ ବୃଷଭାନୁ ସୁତା? କହିବ ବୁଝାଇ ହେ କଲା କହ୍ନେଇ, ଯଦି ବ୍ରହ୍ମାଣ୍ଡ କରତା। ସଖା ହୋ, କେନ୍ ବୃଷଭାନୁର ଝିକେ ଖୋଜି ଖୋଜି ତମେ ମୋର୍ ଦ୍ୱାରକେ ଆଇଛ ବୋଲୁଛନ୍। ଦେଖଲା ବେଲେ ତାହାକୁ ଖୋଜି ଖୋଜି ଆଇଛ। ଏତେ ନିଶା ରାତି। ସଖା ହୋ, ଟିକେ ଗଣୁଥ ବୋଲ। ଆଗୋ ନୀତିବିତ୍ ମାର୍ଗଦ ଶୁକ୍ଲ ପତଙ୍ଗ ଗୋ, ଦିବ୍ୟ ବାହନ ଗୋପେଷ୍ଠ। ଗୋପେଷ୍ଠଙ୍କ ପୁତ୍ରୀ ଗୋପେଶ୍ୱରୀ ରାଧା, ତୁମେ ମୋର ପରାଣ ହିତା। ହେ ମା, କିଏ ଗୁଟେ ବୋଲୁଛେ ମତେ ପରାଣ ପିତା ବୋଲୁଛେ। ମତେ ବଢ଼ିଆ ନାଇଁ ଲାଗୁଛେ ଗୋ ମାମା। କିଏ ଗୁଟେ ଆସିକରି ଦେଖ ତ ମତେ ମାଇ ମାଇ ବୋଲୁଛନ୍, ମୋର୍ ପରାଣ ପିତା ବୋଲୁଛନ୍, ମୁଇଁ ତ କେନ୍ତା କରମି ବୋଲୁଛେ। ହଁ। ଆଗୋ ମାମୁଁ, ମୋର୍ ଘରେ କିହେ ନାଇଁ ଯେତି, କିହେ ନାଇନ, କିହେ ବି ନାଇନ ଗୋ ପିଲା। ମୁଇଁ ଏକଲା ଯେତିଛେଁ ଦେଖ, କେନ୍ତା ଲାଗୁଥିବା। ନିଶା ରାତ୍ରି ବେଲା ଯେତିଛେଁ ଏକେଲା, ନିଶା ରାତ୍ରି ବେଲା ଯେତିଛେଁ ଏକେଲା। ଏ କିଏ ଡାକି ଦେଲା କଲେ କଲେ, ଏ କିଏ ଡାକି ଦେଲା କଲେ କଲେ, ଝୁମୁରା, ଝୁମୁରା, ଝୁମୁରା ମୋ ପାଗେଲା ବେଲେ ମା। ଝୁମୁରା, ଝୁମୁରା, ଝୁମୁରା ମୋ ପାଗେଲା ବେଲେ ମା। ନିଶା ରାତ୍ରି ବେଲା ଯେତିଛେଁ ଏକେଲା, ନିଶା ରାତ୍ରି ବେଲା ଯେତିଛେଁ ଏକେଲା। ଏ କିଏ ଡାକି ଦେଲା କଲେ କଲେ, ଏ କିଏ ଡାକି ଦେଲା କଲେ କଲେ, ଝୁମୁରା, ଝୁମୁରା, ଝୁମୁରା ମୋ ଲାଗଲା ବେଲେ ମା। ଝୁମୁରା, ଝୁମୁରା, ଝୁମୁରା ମୋ ଲାଗଲା ବେଲେ ମା। ମାମୁଁ ଗୋ, କିଏ ଆଇଛନ୍ ଯେ ମୁଇଁ ତାହାକୁ ଜାନିନି କି ଚିହ୍ନିନି। ଫେର୍ ବି ଆମର୍ ଟା ଟିକେ ଠକ୍ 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 କରୁଛେ। ଚିହ୍ନିଥିଲେ କି ଜାନିଥିଲେ ଟା ଟିକେ ଖୁଲି କରି ଦେଖିଥିତି। ହଁ? କିଏ ଗୋ? କିଏ ଭଞ୍ଜା ଯେ ଆମେ ନାଇଁ ଚିହ୍ନିମା? ଅଜଣା ଅଚିହ୍ନା ଲାଗେ ବନା ବନା, ଅଜଣା ଅଚିହ୍ନା ଲାଗେ ବନା ବନା। ଏ ମତେ ମାଇ ମାଇ କିଏ ବୋଲେ, ଏ ମତେ ମାଇ ମାଇ କିଏ ବୋଲେ, ଝୁମୁରା, ଝୁମୁରା, ଝୁମୁରା ମୋ ଲାଗଲା ବେଲେ ମା। ଝୁମୁରା, ଝୁମୁରା, ଝୁମୁରା ମୋ ଲାଗଲା ବେଲେ ମା। କେନ୍ ଅଛନ୍ ବନ୍ଧା ଗୁଟେ ଆଇଛନ୍ ଗୋ ମାମୁଁ? ହେଁ? ତାକର୍ ଘରେ ହେଲେ ବାନ୍ଧି କରି ନାଇଁ ରଖତେ କେଁ ବୋଲଛେଁ। ହେନ୍ତା କେଁ? କିଏ ସେଇ ଅଛନ୍ ବନ୍ଧା ମାଇ, ତାର୍ ଲାଗି ପାଇମି ନିନ୍ଦା ଗୋ, ଇଜତେ ମୁଁ ଦେଉଛେ ବାଧା। କର୍ଣ୍ଣରେ ଶୁଣି ଚମକି ପଡ଼ିଲେ ଭାନୁ ଦୁଲ୍ହଣୀ ରେ, ନିଦ୍ରା ତେଜଣ ଉଠିଲେ। ଆରେ ଉଠ ରେ ନଣନ୍ଦ, ମୋର କେତେ ଯାଉ ନିଦ। ଆରେ ଉଠ ରେ ନଣନ୍ଦ, ମୋର କେତେ ଯାଉ ନିଦ। ନଣନ୍ଦେ ଲୋ, ଏ ଚୋର ଆସସି ଆମରି ଘରେ। ହେ ବନି, ଆମର୍ ଘରକେ ଚୋର୍ ହେ ଆସିଛନ୍ କେଁ ସେ? ଯ ତ ରେ ବନି, ଖେଦି କରି ଆସବ, ତାକର୍ ନାଁ ଗାଁ ଟିକେ ପଚରାଇ କରି ଆସବ। ଆରେ, ଏ ଚୋର୍, ଏଟା ଚୋର୍, ହେଟା ଦେଖ, ହେଟା ବସିଛନ୍, ଚୋର୍। ଆରେ, ଏ ଚୋର୍, ଧର୍, ଧର୍ ରେ, ଚୋର୍। ଚୋର୍ ଢୁକ୍, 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 ଢୁକ୍। କାଁ ହେଲା ଗୋ? ମୁଇଁ ଚୋର୍ ଚୋର୍ ବୋଲିକେ ଶୁନି ଶୁନାନି ବାବା। ନିଜେ ତ ପହଲା ଚୁନ୍ନି ଏନ୍ତା ଦିଶୁଛ। ଆମେ ଦେଖ, ଖାଇଲା ପିଇଲା ଘର। Thank you, thank you. ଆରେ, ହେ, thank you. Thank you. ହେଲା ଗୋ? ତମେ କାହାର ଘର? ଆଇଲା ବେଲେ ତ ପଚରାଉଛ କାହାର ଘର, କାହାର ଘର ବୋଲି। କେତେ ଥର କହନି, 10 ଥର କହନି କାହାର ଘର ବୋଲି। ଏ, ଶୁଣ ତ। ମୋର୍ ବାଇଗନ ଗୋ ବନ୍ଧା। କାଁ ବୋଇଲ? ବାଇଗନ ବନ୍ଧା। ବାଇଗନ ବନ୍ଧା। ହଏ, ହଏ। ତମର ମୁହଁ ମତେ ବନ୍ଧା ଏନ୍ତା ଦିଶୁଛେ। ସତେ କେଁ? ହଏ। କହ। ମା ଗୋ, ଆମର ସେ ଗାଜର ଆର୍ ସେ ମୂଲା 10-10 ପଟି, 20 ପଟି। ତୁମର କିଏ ଗୁଟେ ଶୂନ୍ୟ ଉଡ଼େଇ କରି ନେଇଗଲା ଦେଖ। ହାଁ? ଖାଲି ଚୁନି ଘେରସି। ଯେତେବେଲେ ମୁଇଁ ଛୁଇଁ ଯାଏ, ଛୁଇଁ ଦେଲେ ମୁଇଁ ତୁମର ଇନକେ ଆସି। ଦାନ୍ତ। ଜେନା ଗୋ ବାବୁ, ତୁମର ରୂପ ବି ଦେଖନି, ଖାଲି ବାକି ରହିଗଲା ତୁମର ନାଁ ଗାଁ ଟିକେ ନାଇଁ ଜାନନି। ସତେ କାଁ? ତୁମର ନାଁ ଗାଁ ଟିକେ କହ। ସତେ କାଁ? କେତେ ଦୂର ଇନକେ ଆଇଛ? ମୋର୍ ନାଁ କୃଷ୍ଣଚନ୍ଦ୍ର ଗୋ। ସତେ କାଁ? ଆଉ ପିଲା ନାଁ? ହେନ୍ତା କାଁ? ଇ ପିଲା କେନ୍ କେନ୍ ରହିଛନ୍ ଇଟା ବୋଲେ? ମୁଇଁ ଗୋପପୁର ଆସିଛେଁ ଗୋ। ଆଉ ଇ ପିଲା? ତମର ଭଉଜକେ ଯାଇକରି କହେବ ଯ। ହଏ। ତମର ବହୁକେ ଯାଇକରି କହେବ ଯ ଯେ ଗୋପପୁର କୃଷ୍ଣଚନ୍ଦ୍ର ଆସିଛନ୍ ବୋଲବ। ସତେ କାଁ? ହଏ। ଜେନା ଲୋ ବହୁ। ହ୍ୟାଲୋ ବନି। ସେ ଗୋପପୁର କୃଷ୍ଣଚନ୍ଦ୍ର ପୁରେ ଆଇଛନ୍ ଲୋ। ସେ ଆମର ଭଞ୍ଜା ଆଇଛନ୍। ସେ 14-15 ବି ଆଇଛନ୍। ସତେ କେଁ? ସେ ଆମର ଭଞ୍ଜା ଘରେ ଆଇଛନ୍ ରେ ବନି। କାଁ ହେଲା ଯେ ଏତ୍କି ନିଶା ରାତି ଆସିଲେ ମୋର୍ ଭଞ୍ଜା ଘରେ ବୁଲଛେ? କାଁ ହେଲା ଯେ ଆସିଛ ପିଲା ଏତ୍କି ରାତିର୍ ବେଲେ ଗୋ, ଏତ୍କି ରାତିର୍ ବେଲେ? କାଁ ହେଲା ଆସିଛ ପିଲା ଏତ୍କି ରାତିର୍ ବେଲେ ଗୋ, ଏତ୍କି ରାତିର୍ ବେଲେ? ବଡ଼ କୁଷ୍ଠ ହେଟା। ହଁ, ଦେଖୁଛ? ମା ଗୋ। ଯଦି କବାର ଅଛେ ଯୋଜ, ଆଏବ ସକାଲେ ଗୋ, ଆଏବ ସକାଲେ। ଏକଲା ଆସିଥିଲେ ଭାଲ୍ ଡର ଡରା ଲାଗତା। ମୁଇଁ ଆସିଛେଁ ମୋର୍ ସଖା, ଆ ଦେଖ, ଆ ଦେଖ ମୋର୍ ଆର୍ ଗୁଟେ ସଖା ଆଇଛେ। ସତେ କେଁ? ହଁ, ହଁ। ହେ ମୁଇଁ ବୁଝେଇ କହୁଛେଁ ରେ କେରେ ଗୋ କଲା କହ୍ନେଇ ସୁନା ଗୋ, ନନ୍ଦର କାହ୍ନା ଗୋ, ଯୋଜ ଖୋଜୁଥିବେ ତୁମର ଘରେ। ସୁନା ପିଲା ଗୋ, ନନ୍ଦର କାହ୍ନା ଗୋ, ଯୋଜ ଖୋଜୁଥିବେ ତୁମର ଘରେ। କାଁ ହେଲା ଆସିଛ ପିଲା ଏତ୍କି ରାତିର୍ ବେଲେ ଗୋ, ଏତ୍କି ରାତିର୍ ବେଲେ? ମତେ ଦାଁତ ଦେଇଛନ୍। ସତେ କେଁ? ମତେ ଇ ସାରା ଶରୀର ଦେଇଛନ୍। ମୋର୍ ମା ମାନେ ମୋର୍ ହସବାର୍ ଥି କେଭେ ନାଇଁ କହେଲେ, ତମକେ କାଁ ଅସୁବିଧା ହଉଛେ? ଅସୁବିଧା କାଣା ହଉଛେ ଜାନିଛ କି ବାବୁ? କାଣା ଗୋ? ହାଁ? ହସି ହସି କୁଣା ଖାଏଲେ ବାବୁ ଗୋ, କାଲି ଅଟକି ଯିବା। ମତେ ଗାଁ ଭାବଲ ଭାଇ, ମୁଇଁ କୁଣା ଖାଏମି। ଆର୍ କାଣା ସେ କରୁଛ? ମତେ ଗାଁ ବୋଲୁଛନ୍, କୁଣା ଖାଏବେ। କାଣା କରୁଛ ଏଇଟା? ମୁଇଁ ଡାଇରେକ୍ଟ ବାସି ଭାତ ଖାଏସି। ସତେ କେଁ? ହଇ, ମୁଇଁ ଖାଏସି। ହସି ହସି କୁଣା ଖାଏଲେ ବାବୁ ଗୋ, ତାଲୁଥି ଲଟକି ଯିବା। ଇଜତ ଆଇନା କେରି ସେ ଫଟେଇ ଦେଲେ, କାଚଟା ଚଟକି ଯିବା। ଇଜତ ଆଇନା କେରି ସେ ଫଟେଇ ଦେଲେ, କାଚଟା ଚଟକି ଯିବା। ରଜା ଘର ପିଲାକେ ଏତ୍କି ବେଲା ଢିଲା କେଁ, ରଜା ଘର ପିଲାକେ ଏତ୍କି ବେଲା ଢିଲା କେଁ। ଇଜତ ମହତ ପଡ଼ିଯିବା ତଲେ ଗୋ ଗଲା କଲେ। ସୁନା ଗୋ, ନନ୍ଦ କାହ୍ନା ଗୋ, ଖୁସିରେ ତୁମର ଘରେ। ପିଲା ଗୋ, ନନ୍ଦ ଗଲା ଗୋ, ଖୁସିରେ ତୁମର ଘରେ। ଆଗୋ ବାବୁ, ବାବୁ, କାହେଲା ଯେ ଏତ୍କି ରାତି ହେଇଛେ ଯେ ତମେ ଫିରି ଯାଉନ ସୁନା? କାହେଲା ଯାଇଛେଁ? ହେ। କିଛି ନାଇଁ, ତମକେ ବଢ଼ିଆ ଦିନୁ ନାଇଁ ଦେଖିଛେଁ, ବେଲେ ନୂଆ ଲାଗଲା ବୋଲେ। ମତେ? ହଏ, ଆଜକା ଶୀତଳ ଷଷ୍ଠୀ ଦେଖିଲି ଆମର ସମ୍ବଲପୁର, ହେଥିରେ ହେଇଛି। ସତେ କେଁ? ସଖା, ସମ୍ବଲପୁରରେ ଦେଖେଇ ଦେମି ବୋଲୁଛେଁ। ସଖା। ରାତି ତମକେ ଦିନ ପାଇଲା ପାଇଁ। ହେନ୍ତା କେଁ? ସଖା, କାହେଲା ଯେ ଆସିଛ ବୋଲୁଛନ୍? କହିଦେମା। କହିଲେ ନେବେ ତ? ଆଁ? ସଖା ହୋ, ହେ ଆମର ରାଧା ମାଇ ଗୋ। ହେ ଆମର ଧନ ମଣି ଗୋ, ତୁମେ କାଁଯେ ମତେ ଭୁଲି ଯାଉଛ? ସଖା, ମୁଇଁ ମୋର୍ ମାଇ ମତେ ଭଲ୍ ଦେଖଲେ, ମୋର୍ ନାଁ ଗାଁ ଶୁନଲେ, ମତେ କେନ୍ ଭଲ୍ କେ ମନ୍ଦ କେ ପଚରେଇ କରି ଘରକେ ନେବେ ରେ। ଆର୍ ମୋର୍ ମନର୍ କଥା ବୁଝବେ ବୋଲୁଛେ ଯେ, କାହିଁ ଆଇଲ, କୁଣା ଖାଉଛ, କୁଣା ଖାଉଛ ବୋଲୁଛେ। ସଖା, ହାଁ? ତୁମର ମାଇ ଘରେ ହଏ। କେନ୍ତା ବୋଲୁଛ? ହଏ। ଆର୍ ତୁମର ମାଉସୀ ଘରେ କାଁ ବୋଲୁଛ ଜାଣିଛ? ମତେ ବଡ଼ା ଦୁଃଖ ଲାଗଲା। ତୁମର ମାଉସୀ ଘରେ କାଣା ବୋଲୁଛ ଜାଣିଛ? କାଁ ବୋଲୁଛ? ଏ, ଆମର ଛୋଟ କେ ଆର୍ ମତେ ଦେଖ ତ, ବାଲ୍ ଦୁଆରେ ଯୁଗେଇ ଦେଇଛନ୍ ଆର୍ କେତେବେଳେ ଘରକେ ଠୁକାବା। ସତେ କେଁ? ହେ ମୋର ରାଧା ମାଇ ଗୋ, ମୋର ସୋନା ମାଇ ଗୋ, ତୁମେ କାଁଯେ ମତେ ଭୁଲି ଯାଉଛ? ହେ ମୋର ଗଲା ମଲି ଗୋ, ମୋର ସାଙ୍ଗ ଚୁଲି ଗୋ, ତୁମେ କାଁଯେ ମତେ ଭୁଲି ଯାଉଛ? ଦୂରକୁ ସୁନ୍ଦର ଘନ ଉଚ୍ଚ ପର୍ବତ, ମନକୁ ସୁନ୍ଦର ବର କରୁଛ ତୁମେ ତ। ଦୂରକୁ ସୁନ୍ଦର ଘନ ଉଚ୍ଚ ପର୍ବତ, ମନକୁ ସୁନ୍ଦର ବର କରୁଛ ତୁମେ। ଏ ମୋର ଗଲାର ମାଲି ସାଙ୍ଗ, ତୁମେ ମୋର ପ୍ରେମର ରସ। ହେ ମୋର ରାଧା ମାଇ ଗୋ, ମୋର ସାଙ୍ଗ ଚୁଲି ଗୋ, ତୁମେ କାଁଯେ ମତେ ଭୁଲି ଯାଉଛ? ମାଇ ଗୋ, ମୁଇଁ କାଁ ହେଲା ଯେ ତୁମର ପାସ୍କେ ଆସିଛେଁ, ଏତ୍କି ନିଶା ରାତି ଜାନିଛ? କାଁ ହେଲା ଯେ ଗୋ ବାବୁ? ଯାହିଁ ଦେଖିଲେ ଚେହେରା ଦିଶୁଛେ। ଉଠିଲେ, ବସିଲେ, ଖାଇଲେ, ପିଇଲେ, ସବୁବେଳେ ଖାଲି ତମର ଚେହେରା ମୋର ଆଖି ଝୁଙ୍କି ହଉଛେ ସୁନା। ଯେ ମୁଇଁ କାଁ କରମି ଗୋ ସୁନା? କାଁ କରବ? କିଛି ନାଇଁ, ଆମେ କିତ୍ କିତ୍ ଖେମା ବୋଲେଛେଁ। ସତେ କେଁ? ମୋର୍ ଦୁଃଖର କାହାନୀ କହଲା ବେଲେ କାଁ କରମି ବଲବାର୍ ତାହେଲେ? ମୋର୍ ଜୀବନ ଛାଡ଼ି ବି ନେଇ ଯାଉଛେ। ସଖା ହୋ, ଆରେ ନୟନ ସପନେ ଧନ, ତୁମେ ମୋର ରଜନୀଗନ୍ଧା। ନୟନ ସପନେ ଧନ, ତୁମେ ମୋର ରଜନୀଗନ୍ଧା। ସବୁ ମହକ ଘୋରାଣି ବାସେ ମତେ ରାଧା ରାଧା। ସଂସାର ସବୁ ପ୍ରେମକେ ଗୁଟେ କଲେ ମାଇ। ସଂସାର ସବୁ ପ୍ରେମକେ ଗୁଟେ କଲେ ମାଇ। ତାଠାନୁ ବି ବେଶୀ ଭଲ ପାଉଛେଁ ଗୋ ମୁଇଁ। ଆରେ ମୋ ମନେ ତୁମେ ଧନ, ଏ ମୋ ନିଶ୍ୱାସ ପ୍ରଶ୍ୱାସ। ହେ ମୋର୍ ସାଙ୍ଗ ଚୁନି ଗୋ, ମୋର୍ ଗଲା ମାଲି ଗୋ, ମୋର୍ ଗେଠୁ ମାଇ ଗୋ, ମୋର୍ ପୁଟୁ ମାଇ ଗୋ, ମୋର୍ ଖେରୁ ମାଇ ଗୋ, ତୁମେ କାଜେ ମତେ ଭୁଲି ଯାଉଛ। ଯେ ମାଇ ଗୋ। ହଁ ଗୋ ବାବୁ। ବୁଝି ପାରଲ? ବୁଝିଲି ଗୋ ବାବୁ। ବୁଝଲ ବେଲେ ସଖା, ମୋର୍ ମାଇ ବୁଝି ଗଲେନ। ମତେ ଏନ୍ତା କଥା ନାଇଁ କହନ, ତମେ ଫିରି ଯାଅ ଗୋ ସୁନା। ବୁଆ, ତମର ଘରକେ ଫିରି ଯାଅ। ଜାଣା କହବାର ଅଛେ କାଲ୍ ସକାଲେ ଆବ କହିବ। ସତା କେଁ? ମାମୁଁ ଗୋ, ହେ ବାବୁ ଘରକେ କହିଦେ, ତାକର ଘରକେ ଯିବେ। ମୁଇଁ ତମକୁ ଏତେ ପ୍ରେମ କରୁଛେଁ ସୁନା। ମୋର୍ ଜୀବନ